Hey guys, welcome to my first vlog. ତ ଆଜି ବ୍ଲଗ୍‌ରେ ଆମେ ମୋ ନାନୀ ଘରକେ କୁନୁଆ ଆଇଥିନୁ। ତ ଆମେ ଆଜି ବହୁତ ଦିନ, ଅଗଷ୍ଟ 15 ଥିଲା, ହେନୁ ଆଇଥିନୁ। ତ ଆଜି ଘର ଯାଉଛୁଁ ବେଲେ ଧମା ହେଇକିନା ଆମେ ଯିମୁ। ତ ଚାଲ, ଆମେ ଭିଡ଼ିଓରେ ବନେଇ ରହମା। ତ ଭିଡ଼ିଓ ଆଗକେ କେନ୍ତା ବ୍ଲଗ୍ ଆଇବା ତ ଦେଖମା। ତ ଚାଲ। ତ ଏଛେନ୍ ଆମେ ଯାଉଛୁଁ ଘରକେ। ତ ଚାଲ ଯିମା, କେନ୍ତା ଅଛେ ଆଗକେ କେନ୍ତା ଦେଖମା ପୁରା। ଇଟା ଧମା ରଢ଼େଇକିରି ଆମେ ଜଙ୍ଗଲ ବାଟିକିରି ଯାଉଛୁଁ। ଆମେ ପହଞ୍ଚି ଗଲୁନ। ଯେ ଇ ରାସ୍ତାରେ ଆଇବାର ଥିଲାନି, ଇ ରାସ୍ତାରେ ବହୁତ ଲମ୍ବା ପଡ଼ିଛି ତା। ଆମେ ଇ ରାସ୍ତାରେ ଆସ୍ଲୁ। ଆମର ବାଇକ୍ ହିରୋ ହୋଣ୍ଡା ନାଇଁ, KTM। ଇ ରାସ୍ତାରେ ଏଛେନ୍, ଇ ରାସ୍ତାରେ ଏଛେନ୍ ଯିମୁ। ତ ଚାଲ, ଏଛେନ୍ ଚଲାବା, ଜଣେ ଡ୍ରାଇଭର ଅଛେ। ତ ଚାଲ, ଚାଲ। ପୁରା ଏଇନୁ ଏଛେନ୍ ଗଲା ଯେ କେନ୍ସି ଗାଁ ବି ନାଇଁ କି କିଛି ନାଇଁ, ତ ପୁରା ଜଙ୍ଗଲ, ପୁରା ଖାଲି ଜଙ୍ଗଲ ପୁରା ଅଛେ। ତ ଇ ରୋଡ୍‌କେ ତୁମେ ଆସିଛ ବୋଇଲେ ଦେଖିଥିବ, ଯେ ନାଇଁ ଦେଖିଛ ବୋଇଲେ ଚାଲ, ଭିଡ଼ିଓକେ ପୁରା ଫୁଲ୍ ୱାଚ୍ କର, ତାପରେ ଜାନବ କେନ୍ ଗାଁ ଯେ କେନ୍ ରାସ୍ତା। ତ ଚାଲ, ଆମେ ଆଗକେ ଦେଖମା, ଲେକିନ୍ ଆଗକେ ଗୁଟେ ଗାଁ ଗୁଟେ ପଡ଼ବା। Hey guys, ଗାଁ ତ ଦେଖୁଥିବ, ଏକଦମ ମସ୍ତ ଲାଗୁଥିବା ଗାଁରେ, ଲେକିନ୍ ଆର୍ ଥୋଡ଼େ ଦୂର ଗଲେ ଗୋରେଖନାଥ, ତ ଗୋରେଖନାଥ ଟିକେ ଟିକେ। ଚାଲ, ଆମେ ସାଇନବୋର୍ଡ ଅଛେ। Hey guys, ତ ଆମେ ଗୋରେଖନାଥ ଯିମୁ, ଯିମୁ ନାଇଁ, ବାଟିକିରି ଯିମା ସେଟା। ତ ବହୁତ ଟାଇମ୍ ଲାଗବା ଆମକୁ, 5-6 ବଜେ ପହଞ୍ଚି ଯିମୁ। ତ ଚାଲ, କେତେବେଲେ ଘର ଭିଡ଼ିଓରେ ଦେଖାଅ। ବହୁତ ଟର୍ନିଂ ଅଛି ପୁରା। ଷ୍ଟାର୍ଟ ହେଲା ଯେବେ ଟର୍ନିଂ ହିଁ ଟର୍ନିଂ। ସିଆଡ଼ୁ ଗାଡ଼ି ଆଉଛେ ବୋଲେ ଆମେ ଜାନି ନାଇଁ ପାରବା, ତ ହରନ୍ ଏନେ ମାରୁ। ଯେନ୍ଟା କି ପୁରା ଗୁଟେ ଗାଁ ନୁ ପାଇଲୁ, ତାପରେ ଗୁଟେ ବି ଆଉ ଆଗକେ ଗାଁ ନାଇଁ, ପୁରା ସବୁ ଜଙ୍ଗଲ ପୁରା। ତ ଏଥିର୍ ଲାଗି ଆପଣ ତ ଚାଲ, ଆମର ସେ ଷ୍ଟାର୍ଟିଂ କରିକି ଆମେ ଦେଖମା। ଆମେ ପହଞ୍ଚିଯିବ ସେ ଜାଗା ଟିକେ। ତ ଚାଲ, ଆମେ ଆଗକେ ଦେଖ କେନ୍ତା ଅଛି ସେ ଜାଗା। ତ ଦେଖି ପାରୁଛୁ ବ୍ୟାକଗ୍ରାଉଣ୍ଡରେ କେନ୍ତା ବଡ଼ ଗାଡ଼ି ଆସି ନାଇଁ ପାରସି ସେଟା। ଛୋଟିଆ ଏନ୍ତା ଚାପ ସେଟା ବି ନାଇଁ ଆସିପାରେ, ମାନେ ଆସିପାରସି। ତ ଏ ବାଟିକିରି ସେ ମାନସର ବାଟିକିରି ସେ ବଡ଼ ବଡ଼ ଗାଡ଼ି ମାନେ। ଲେଫ୍ଟ କାମ କରୁଛେ। ତ ଏଟା ମେସିନ ଛକ୍ କହେସନ୍, ଏଟା ବସ୍ ଷ୍ଟପ୍ ଏଟା। ଯେନ୍ଟା କି ଇ ରାସ୍ତାଟା ହଉଛେ, ସେ ପୁରା ଏଇଟା ଆଏସି ରାସ୍ତା। ଗଭର୍ନମେଣ୍ଟ ବସ୍ ବି ଆଏସି ତ। ମାର୍କେଟ, ଇଫାଲେ ମାର୍କେଟ ଯାଏସନ୍। ଆମର ଯୁଯୁମୁରା ବ୍ଲକ ଏଟା। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗନୁ ଘର୍। ତ ବହୁତ ମଥା ବି ଲାଗୁଛେ, ତ ଭିଡ଼ିଓକେ ଏତ୍କିରେ ଏଣ୍ଡ କର୍ମା। ତ ଲାଇକ୍, ସେୟାର, କମେଣ୍ଟ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନି ଭୁଲବ। ତ ବାଏ ବାଏ।